କିଏ ରେ? ମୁଇଁ ଗୋ। ତରା ତରା ବସି ଅଛେ ହଏ ଗୋ ବାଣୀ। କାଁ? ଆର୍ ମଝେ ଗୁଠେ ନେଇ। ସତେ? ସତେ ଗୋ। ମାମୁଁ ଗୋ, ଯେ ମୋର୍ ନାଁ ଗାଁ ହେଲା କାଁ ବୋଲୁଛେ? ତମରଟା? ହଏ। ତମର ନାଁ ରିଙ୍କି ଗୁର୍ରି। ହଏ ଗୋ। ଏ ମା, ପିଇମୁ ତମକୁ ଘୁରି ଘୁରି। ମାମୁଁ ଗୋ, ଯେ ତମକୁ ଭଲ୍ ଲାଗଲା କି ନି ଲାଗଲା? ନାଇଁ ଲାଗଲା। ନି ଲାଗଲା? ବିଲକୁଲ ନି। ବୋଲେ କେନ୍ତା କରମୁ? ତମର ସେଟା କହ, ଅରିଜିନାଲଟା କହ। ଯେ ତାହାନୁ ନାଇଁ ଛାଡ଼ବ? ତାହାନୁ ନାହେଲେ ନାଇଁ। ନାହେଲେ ବିଲକୁଲ ନାଇଁ। ବେଲୁ ନାଇଁ। ସତେ କେ? ହଏ। ଯେ ନାଇଁ ଛାଡ଼ବ ସତେ ତ? ତମର ମୁର୍ଖା ଗୋ। ବୋଲେ ହେନ୍ତା ହେଲେ ମୁଇଁ ତିନଟା କହେମି କି ଦୁଇଟା କହେମି? ଦୁଇଟା କହ, ତିନଟା କହ, ଆର୍ ଚାରଟା ବି କହେବ। ସତେ କେ? ହଏ। ଯେ କେନ୍ଟା କହିଦେମି? ହେ, ତିନଟା କେ କହ ତ ଆଘୋ। ତିନଟା କେ? ହଏ। ହେନ୍ତା ହେଲେ ସାନଟା କେ ଧର। ବେସ୍। ମାମୁଁ ଗୋ। ହଁ। ଆଗୋ ରାକ୍ଷରେ ମହାଶୂନ୍ୟ ରାସ ଲାଗିଛି, ଆଗୋ ରାସ ଲାଗିଛି। ମାମୁଁ ଗୋ, ଆଗୋ ରାକ୍ଷରେ ମାତ୍ର ଗୋଟି ସମ୍ପଦା ଲାଗିଛି ଯେ। ଆଚ୍ଛା। ରାସ ନୀଲା ଗୋ ମାମୁଁ, ରାସ ନୀଲା। ଆଗୋ ମାମୁଁ, ହେନ୍ତା ନି ହୁଏ। କେନ୍ତା ହେବା? ତଲ୍ ଉପର୍, ଉପର୍ ତଲ୍ ଢେଙ୍କି କୁଟି ଜାନିଛ? ଢେଙ୍କି? ହଏ। ତମେ କୁଟବା ଶିଖାବ ବୋଲେ ମୁଇଁ ଶିଖମି। ଏ ରହି, ତମେ ଶିଖଉଥ, ଆର୍ ମୁଇଁ ତମକେ ବତଉଛେଁ। ଏ ମା, ମତେ ଶିଖା। ଢେଙ୍କି କେନ୍ତା କରି କୁଟସନ୍। ଯେ ହେନ୍ କେ ଯ, ହେନ୍ କେ ଯ, ହେନ୍ କେ। ଇଆଡ଼େ, ଇଆଡ଼େ। ଓ ବାବୁର ଚାଚା, କାହିଁ ଗଲେ ରେ? ମାମୁଁ ଗୁଆ। ଓ ଦାଦା। ଆଗୋ ରାକ୍ଷରେ ମହାଶୂନ୍ୟ ରାସ ଲାଗିଛି, ଆଗୋ ରାସ ଲାଗିଛି। ରାକ୍ଷରେ ମାତ୍ର ଗୋଟି ସମ୍ପଦା ଲାଗିଛି ରେ, ରାସ ନୀଲା ଗୋ ମାମୁଁ, ରାସ ନୀଲା। ରାସ ନୀଲା ଗୋ ମାମୁଁ, ରାସ ନୀଲା। ରାସ କରୁଛନ୍ତି ନନ୍ଦର ବଲା ଯେ, ରାସ କରୁଛନ୍ତି ନନ୍ଦର ବଲା ଯେ। ରାସ ନୀଲା ଗୋ ମାମୁଁ, ରାସ ନୀଲା। ମାମୁଁ ଗୁଆ, ରାଗଲେ କାଣା ଆସଲା ବୋଲୁଛେଁ? ତାର ପଛେ ଧି। ସତେ କେଁ? ହଏ। ଆଗୋ ଧ୍ୟକ୍ଷରେ ଧୀରେ ଜପୁଛନ୍ତି ମୁନିମାନେ, ଆଗୋ ଛନ୍ତି ମୁନିମାନେ। ସ୍ୱୟଂ ନାରାୟଣ ବସି ନିକୁଞ୍ଜ କାନନେ ରେ, ଧରି ବଂଶୀ ନଣନ୍ଦେ, ଧରି ବଂଶୀ। ଧରି ବଂଶୀ ଗୋ ମାମୁଁ, ଧରି ବଂଶୀ। ଧୀରେ ଡାକୁଛନ୍ତି ଘନ କେଶୀ ଯେ, ହଁ, ଧୀରେ ଡାକୁଛନ୍ତି ଘନ କେଶୀ ଯେ। ଧରି ବଂଶୀ ଗୋ ମାମୁଁ, ଧରି ବଂଶୀ। ମାମୁଁ ଗୋ, ରାଗଲା ଧେଇଗଲା। ହଁ। ତାରପରେ ଆସଲା କା? ହଏ। ଆଗୋ କାଖରେ କଦମ୍ବରେ ଥିଲେ ନନ୍ଦ ଟୋକା, ସେ ଥିଲେ ନନ୍ଦ ଟୋକା। କାମେ କାତର ହଇନା ଡାକନ୍ତି ରାଧିକା ଯେ, କାମେ ରଙ୍କା ଲୋ ନନୀ, କାମେ ରଙ୍କା। କାମେ ରଙ୍କା ଗୋ ମାମୁଁ, କାମେ ରଙ୍କା। ମୋହନ ଟୋଇ ପ୍ରାଣ ଭିକା ଯେ, ମୋହନ ଟୋଇ ପ୍ରାଣ ଭିକା ଯେ, କାମେ ରଙ୍କା ଗୋ ମାମୁଁ, କାମେ ରଙ୍କା। ମାମୁଁ ଗୋ, ତମେ ତ ମତେ ରାଧିକା ତିନି ଅକ୍ଷର ପଚରାଲ। ମୁଇଁ କହିଦେଲି। ହଁ, ହଁ। ହେଲା କେଁ ବୋଲୁଛେଁ। ହେଲା। ଆର୍ ସେଟା? ସେଟା ଫେର୍ କାଣା? ତିନଟା ସଇଲା, ଆର୍ ଚାରଟା ଯେ। ମାମୁଁ ଗୋ। ଆଗୋ ରାଧିକା ତିନି ଅକ୍ଷର ସମ୍ପୂର୍ଣ୍ଣ ହୋଇଲା, ପିଲା ସମ୍ପୂର୍ଣ୍ଣ ହୋଇଲା। ହୀନ ରସିକ ସାହୁ ଗୀତରେ ଲେଖିଲା ମା, ରାସନୀଲା ଗୋ ମାମୁଁ, ରାସନୀଲା। ରାସନୀଲା ରେ ପିଲା, ରାସନୀଲା। ରାସ କରୁଥିଲେ ନନ୍ଦର ବାଲା, ରାସ କରୁଥିଲେ ନନ୍ଦର ବାଲା ଗୋ, ରାସନୀଲା ଗୋ ମାମୁଁ, ରାସନୀଲା। ମେଲା ଢିଲା ରେ ପିଲା ଠକି ଦେଲା। ମାମି, କାଣା କେ ଠକଲି? ଭୂତେ ଦେଲା। ଏ ମା, ତୁଇ ଯାହାଟେ ହଉଛୁ, ଆର୍ କାଣା କହେମି, ରିଷ୍ଟାର ପିଲାନେ ଯେନ୍ ସମ୍ପର୍କ ରଖଲୁ ନ, ବାବୁର ଚାଚା ନେ। ଆଗୋ, ଆମ ନନୀକେ ପସନ୍ଦ କରିଛ କେଁ? କିଏ? ତମେ। ମୁଇଁ କରବାରଟା କରିଥିନି ରେ ମା। ହଁ। ହେଲେ ବାବୁର ଚାଚା ଯେନ୍ ଇଟା ନାଇଁ ଘା। ହଏ। ଆମର୍ ରିଷ୍ଟାର ଯେନ୍ ଆମର ଆଇଥିଲେ ଗୋ। ହଏ। ହେ ବାବୁର ଚାଚା ନେ ସମ୍ପର୍କ ରଖଲେ ନାଇଁ ମାନେ। ସଏତେ। ଏନ୍ତା ନି କହେବ ଗୋ, ଭଲ୍ ନି। କାଁ ହେଲା ଯେ? ତମକୁ ମାଡ଼ ଦେବେ। ମତେ? ହଏ।